Welcome back to my YouTube channel Sambalpuria blogger Rahul. ତ ଆଜିର ବ୍ଲଗ୍ ବନବାର୍ ଲାଗି ଯାଉଛେ ନରସିଂହନାଥ କପିଲଧାର। ତ ଭିଡ଼ିଓ ଏଣ୍ଡ ତକ୍ ଜରୁର ଦେଖିବେ। ତ ଚାଲ ଯିମା। ଆଉ ଏଇ ଭିଡ଼ିଓରେ ବେଶୀ ରାସ୍ତା ରୁସ୍ତି ଦେଖାବାର୍ ନାଇଁନ, କାଏଁଯେ କି ଫାଷ୍ଟ ବ୍ଲଗ୍ରେ ହେନ୍ତେ ବି ଦେଖି ସାରିଛ ନରସିଂହନାଥ ରାସ୍ତା। ତ ବେଶୀ ରାସ୍ତା ନାଇଁ ଦେଖ, ସିନେମାଟିକ୍ ଜିନିଷ୍ ମାନେ ଦେଖବ। ଆଉ କାଣା କହେମି, ଯେନ୍ଟା ହେବା ଦେଖବ ନ। ତ ଇଟା ଭାଇ ଆଉ ସିଷ୍ଟର ସାଙ୍ଗେ ଆସିଛୁଁ, ଇଆଡ଼େ ଯିମା। ଇଟା ଇନ ଦେଖ, ଇଟା ଅଛେ କପିଲଧାର 2 କିଲୋମିଟର। ଚାଲ ମାଡ଼ି ବସ। So let's go. To protect your soul. We are heroes tonight. ବହୁତ ମେହନତ ହେ ଭାଇମାନେ, ଗୁଟେ ହାତେ ସ୍କୁଟି ଆଉ ଗୁଟେ ହାତେ ମୋବାଇଲ ଧରବାରଟା। हम मालूम है, तेरे बाप को मत सिखा, चल। Heroes tonight. ଯେହେଟା କପିଲଧାର, ଚାଲ। ହଁ, ହେନକି ଯିମା, ଦେଖ କେନ୍ତା ଦିଶୁଛେ। We are heroes tonight. We will fly above the sky. We are heroes tonight. ଏଟା କପିଲଧାର, ଯିମା ହାରକେ। ସିନ୍ ଦେଖ, ତଗଡ଼ା ବାଲା ହେ। A few moments later. ତ ଏଟା ଚଢ଼ୁଛୁଁ ଉପରକେ। ଏଟା ଶିଖଉଛନ୍ କେନ୍ତା କେନ୍ତା ଚଢ଼ବ ଯେ। ଭାଇ ଆଉ ସିଷ୍ଟର ଯାଇଛନ୍, ଚାଲ ହେଲେ ଆଗଡ଼େ ଆଗଡ଼େ ବୋଲଛେଁ। କେନ୍ତା ନି ଯିବୁ, ଚାଲ୍, ଘିଚତ୍ ନେମି। ଆଉ ଅଥା ବିଥା ହେଇକରି ବସିଛୁଁ, ଅଧା ନି ଚଢ଼ବାର୍ ତେଲ୍ ଦେଖ, ସେ ହେଟା ତଲ୍। ଟିକେ ମେତା ଚଢ଼ିଛନ୍, ପାହେ ମେତାର କେତେ ଅଥା ଏଇଟା ଦେଖୁଛ ତ, ବସିଛନ୍, ପେନ୍ ପୁନା ଖୋଜୁଛନ୍ ଯେ ପେନ୍ ହେଆଡ଼େ ବୁତଲ ନି ଧରି କାଁ କରମୁ। रुको जरा, सबर करो। ଏଟା ଭାଇ ଯାଉଛେ ଚାଲତ୍, କେନ୍ତା ଚଢ଼ିଛେ ଅଘେଇ କରି। ଏଟା ପଛାଡ଼େ ରହିଯାଇଛେ ଅଥା ବିଥା ଏ। One hour later. Guys, ଦେଖୁଛ, ହାଲତ ଖରାପ। ଖରା ମାସେ ହେବାର୍। ଏଟା ଥାକି ଥାକି ଯାଉଛୁଁ, ଦେଖୁଛ ତ। ପୁରା ରେଶମୀ ହେଇଗଲା ନା, ତାକେ ଘିଚ ତାନେ ହେତେ ବେଲୁଲି। ବହୁତ ଗରମ ହଉଛେ ଗାଇସ୍, ବାକି ଭଲ୍ ଲାଗୁଛେ ବୁଲି ଆବାରଟା ଗୁଟେ। କାଣା କହେମି ଆଉ ହେଲେ, ଖରା ତରା ତ ଦେଖୁଥିବେ। ଏତ୍କି ଯେ ନରସିଂହନାଥ ହେଲା ସେ ସିନ୍ ଦେଖବାର୍ ଲାଗି ମିଲସି। वाह, क्या सीन है! ଏତ୍କି ବହୁତ ବଡ଼ କଥାଟେ, ଥଣ୍ଡା ଥଣ୍ଡା ଜାଗା। ଏଟା ଭାଇ ଆସୁଛେ, ଏଟା ମୋର୍ ବହେନ୍ ଆସୁଛେ, ଦୂରରେ ଅଛେ। ଚାଲ୍ ଯାଉଁ ବୋଲଲେ ସାଙ୍ଗେ, ନାଇଁ ତମେ ଯାଉଥ, ମୁଇଁ ଯାଉଛେଁ ବୋଲଛେ। ହଁ, ଆସ୍ ହେଲେ ସାଙ୍ଗେ ତ ନାଇଁ ଆସବାର୍, ଅଥା ହେଇଗଲାନ ବହୁତ। ଜହ ଦୁରିଆରେ ବି ନାଇନ, ହେନ୍ତେ ବି ଆମେ ପହଞ୍ଚି ଗଲୁନ ଏଟା କପିଲଧାର। ତ ଚାଲ ପାସ୍କେ ଯିମା। A few moments later. ଫାଇନାଲି ଇଟା ପହଞ୍ଚି ଆସିଲୁନ କପିଲଧାର ଟପ୍ ନିକେ, ଦେଖିପାରବେ। ଇଆଡ଼େ ପାଏନ୍ ପଡୁଛେ ଝରନ୍, ତଲ୍ ସାଇଡ୍ ବି ଦେଖମା। ତ ଚଲ, ଇଆଡ଼େ ଗୁଟେ ଇଟା ଅଛେ ଝରନ୍, ଦେଖ। ବୁଲି ଆସବେ, ମସ୍ତ ଜାଗା ଅଛେ, ଗାଧବାର୍ ଲାଗି ତ ପୁରା କାଣା ହିଁ କହମି, ଏକ ନମ୍ବର। ତ ଚଲ ସିନେମାଟିକ୍ ଦେଖମା। Oh my God! Wow! खत्म। बाय बाय, टाटा।